ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ। ଆଉ ଭୋର ଭୋର ହେଇଛେ, ଦେଖି ପାରୁଥିବେ ପୁରା ଫୁଲ୍ ଭ୍ୟୁ। ପଛାଡ଼େ କୁହୁଡ଼ି ହେଇଛେ, ଆଗାଡ଼େ ଅନ୍ଧାର ବି ଟିକେ ଦିଶୁଛେ। ତ ମୁଇଁ ଇଟା ବରବଟି ତଲି ଆସିଛେ, ଆଉ ଦେଖିପାରୁଥିବେ ବରବଟି, ଇଟା ଦେଖିପାରୁଥିବେ, ଏତ୍କି ହାର୍ଭେଷ୍ଟ କରିଛେ। ଆଉ ମୁଇଁ ପୁରା ମର୍ଣ୍ଣିଂ ୱାର୍କ ଡ୍ରେସ୍‌ରେ ପଲେଇ ଆସିଛେ, ଦେଖିପାରୁଥିବେ। ଆଉ ଏଇଦେ ଗଛ୍ ଛାଇ ନେ ଏକା ଚାଷ୍ ହଉଛେ, ଦେଖିପାରୁଥିବେ। ଏଇଟା ଟ୍ରାଏ କରୁଛେ, ଯଦି ମୁଇଁ ହାଟକି ଦେବି ବେଲେ ଗଛ୍ ତାର୍ ହେଟା ଛିଡ଼ି ଯିବା ତଲନି। ଆଉ ଇଆଡ଼େ ଅଛେ, ହେଲା। ତ ଚାଲ, ମୁଇଁ ହାର୍ଭେଷ୍ଟ କରସି, ଏଇଟା ଏନ୍ତା ଅଛେ। ତ ଏଇଟା ଗୋଟେ ପାଖେ ମୁଇଁ କଲେକ୍ସନ୍ କରିନେଲି, ଏତ୍କି ଗୁଡ଼ା ବରବଟି ବାହାରଲା। ଆଉ ଏତ୍କି ବରବଟିରେ ଦେଖୁପାରୁଥିବ ପୁରା ଲାଇନ୍ ଲାଷ୍ଟ ପର୍ଯ୍ୟନ୍ତ ଦିଶୁଥିବା। 110 ଫୁଟ ଖଣ୍ଡେ ହେବା। କାଁ କାଜେ ବେଲେ ଡ୍ରିପର 100ଟା ଲାଗିଛେ, ତ 1 ଫୁଟରେ ଗୋଟେ ଡ୍ରିପର, ସେ ହିସାବ ଟାଇପର କଥାରେ 100 ଫୁଟ ପ୍ଲସ୍ ହେବା ଆମର ହିସାବରେ। ମୁଇଁ ତ ହେତେ କାଲକୁଲେସନ୍ ନାଇଁ ଜାନେ, ଫିର୍ ବି 100 ଫୁଟ ପ୍ଲସ୍ ହେବା। ହଁ, 3-4 କେଜି ହେବା। ହଁ। ଏଟା ତଲେଇ କରି ଆମର ଟେଷ୍ଟିଂ କଣ୍ଟାରେ ତୋଲା ହେଇଥିଲା। ଆଉ ତାର ଭିତରେ କିଛି ପାଚଲାଟା ବାହାରିଛେ, ତ ପାଚଲାଟା କାଣା କର୍ମା, ଆମେ ଗୁଟେ ଗୁଟେ କରି ଆମର ଲୋଲୋକେ ଦେମା। ଲୋଲୋ ଦେଖ ଖାଇ ଦଉଛେ, ଦୁଇ ଦୁଇଟା ଦେଇ ଦଉଛେ। ପାନ୍ ଖାଇଲା ଭଳିଆ କ୍ରୁମ୍ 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 ଖାଇ ଦଉଛେ ଦେଖ। ୱେଷ୍ଟ ନାଇଁ ଯାଏ, ପାଚି ଗଲେ ବି ୱେଷ୍ଟ ନାଇଁ ଯାଏ। ସରିଗଲା। ତ ଏଟା କେନ୍ତା କରି ସେଲ୍ କରବାର ଅଛେ, ଆଉ ପଠେମା ମାର୍କେଟ ୟା କେନ୍ ବେବରିଆକେ ଫୋନ୍ କର୍ମା, ଦଲାଲଟେ ଆସିକରି ନେଇଯିବା, ଆଉ ଯାହା ହେବା ପଇସା ଆଉ। ଚଲୋ ଠିକ୍ ଅଛେ, ନେକ୍ସଟ ଭିଡ଼ିଓରେ ଦେଖ, ଯଦି ଦେଖବାର୍ ଲାଗି ଇଚ୍ଛା ଲାଗୁଛେ ବେଲେ କମେଣ୍ଟ କର, ନିହାତି ବନାମା।